ମୃଗ ବିହାର ହରିଶଙ୍କର। ଚାଲୁନ୍ ଭିତର ବୁଲମା ପାର୍କ କେନ୍ତା। ଭିତରେ ବାବୁ। ହାଉଲେ, ହାଉଲେ। କାଣା କରୁଛନ୍? ବିସ୍କୁଟ ଆଣିଥିଲେ ଜି। ଇଟା ଚିଡ଼ିଆଖାନା ଥି ଆସନ୍, ମୟୂର ମାନକର ପାଖେ ଟିକେ ବୁଲା କେନ୍ଦ୍ରା କର୍ମା ଇଟା। ବଢ଼ିଛନ୍ ଇଧର। ସେଇଟା ଗୋଟେ ମସ୍ତ। ଚିଡ଼ିଆଖାନା ଥି ଇଟା ମୃଗ ହରିଣ ମାନକର ଗ୍ୟାଲେରୀକେ ଟିକେ ପଶିଛୁ ଦେଖବାର୍ ଲାଗି। ପାର୍କ ଭିତରେ ଇଟା ବନେ ଗଛ ପତର ମାନେ ଅଛେ ସବୁ ହରିଶଙ୍କରର। ଆମେ ଯେନ୍ ସବୁଥି ବ୍ୟବହାର କରୁଛୁଁ ତେଜପତର, ତେଜପତର ଗଛ ଇଟା, ଇଟା ହରିଶଙ୍କର ପାର୍କ ଭିତରେ ଇଟା ସବୁ ଭିନ୍ନ ଭିନ୍ନ ରକମର ଗଛ କୁଟ ମାନକୁ ଇନେ ଯତ୍ନେ ରଖା ହେଇଛେ ଆର୍ ବୁଲବାର ସୁବିଧା ଅଛେ, ବୁଲିକିରି ସବୁ ଦେଖି ପାରବେ। ଇଟାକେ ଅଶ୍ୱଗନ୍ଧା ବୋଲୁଛନ୍ ଇଟାକେ। ସବୁ ଭିନେ ଭିନେ ପ୍ରକାରର ଗଛ୍ ଇନେ ଦେଖବାର୍ ଲାଗି ଇନେ ପାଏମା ସବୁ ପାର୍କରେ। ସବୁଆଡ଼କେ ଶାଗୁଆ ବରନ୍ ଦିଶିକିରି ବହୁତ ବଢ଼ିଆ ଲାଗୁଛେ। କୁକୁଡ଼ା ଗୁଟେ ବି ପଲେଇ ଆଇଛେ, ହାବ୍ ଭାବ୍ ଦେଖିକିରି ଆମନ୍ ଠାନ୍କେ ଦେଖୁନ୍। ହରିଶଙ୍କର ପାର୍କ ଭିତରକେ ଇଟା କୁକୁଡ଼ା ପଟେ ବି ବୁଲବାର୍ ଲାଗି ଆଇଛେ। ଲୋକର ଗହଲି ଥି ବି ତାର୍ ହିସାବେ ବୁଲା କେନ୍ଦ୍ରା କରୁଛେ। ଇଟା ମିନି ହରିଶଙ୍କର। ହରିଶଙ୍କର ମନ୍ଦିର ବୁଲଲା ବେଲକେ ଆମେ ଯାହା ଦେଖମା, ପାର୍କରେ ଯେନ୍ ମିନି ହରିଶଙ୍କର ଅଛନ୍, ହେଥିରେ ବି ସବୁ ଜିନିଷକେ ସୁନ୍ଦର ହିସାବେ ସଜା ହେଇଛେ। ଯେନ୍ ମାନେ ପୁରା ଡିଟେଲ ଦେଖି ପାରବ ଇନେ, ସବୁ ଅଛନ୍ ଇନେ। ଇଟା ହଉଛେ ମିନି ହରିଶଙ୍କର। ଇନେ I love ଗନ୍ଧମାର୍ଦ୍ଦନର ବି ଗୁଟେ ବ୍ୟାନର ଅଛେ, ଯେନ୍ଟା କି ଲାଇଟ୍ ବାଲା ବୋର୍ଡ, ଇତାର ମଜା ବି ଆପଣମାନେ ନେଇ ପାରବେ। ଦେଖୁନ୍ ଇଟା, ଏନ୍ତା ଦୁରୁସ୍ ଯେ ତାର।